ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଖୁସ୍ ଥିବେ, ମସ୍ତ ଥିବେ। ଆଜି ମୋର୍ ଲାଇଫରେ ବହୁତ ବଡ଼ ଦିନଟେ ଅଛି, ଆପଣମାନଙ୍କୁ ବି କହେମି, ଆଗକେ ଆଗକେ ଭିଡ଼ିଓରେ ଚାଲନ୍। ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖଉଛେଁ, ଚାଲନ୍ ଫିର୍। ଇନ କିନି ସନ୍ତରା ଫଲିଥିଲା ଆମର୍, ତ ଏତ୍କି ବଡ଼ ହେଇଗଲା ନା, ଆରୁ ଇଟା କେତେ ଜଲ୍ଦି ବଡ଼ ହେବା ଆର୍ ମୁଇଁ ତୁଲମି ଯେ ମୁଇଁ ଏକ୍ସାଇଟିଂ ଅଛେଁ। ତ ଇଟା ମୋର୍ ଏକ୍ସାଇଟେଡ୍ ଜିନିଷ୍ ନାଇଁ ସେ, ଆରୁ କାଣା ଅଛେ ଆଗକେ ଆଗକେ ମୁଇଁ କହେମି। ପହଲା ତ ମୁଇଁ ଖାନାଟା ଲଗେଇ ପକାଲି। ଆଜ୍ ମୁଇଁ ଭାତ୍ ଟିକେ ରାନ୍ଧି ପକାସି ଜଲ୍ଦି କରି, କାରଣ ମତେ ଯିବାର ଅଛେ ସିନାପାଲି। ତ କାଏଁଥିର୍ ଲାଗି ସିନାପାଲି ଯିବାର ଅଛେ, ଆଗକେ ଆଗକେ ଜାନବେ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍ ଜରୁର ସେ କରବେ। ଥମ୍ବନେଲ୍ରୁ ତ ଆପଣମାନେ ଜାନି ଯାଇଥିବେ ନା, ମୁଇଁ ମାନେ ମୋର୍ ଜୀବନର କିନି ସବସେ ବଡ଼ କିମତି ଜିନିଷଟେ ଆଜ୍ କରବାର୍ ଲାଗି ଯାଉଛେଁ। ତ କାଣା କରବାର୍ ଲାଗି ଯାଉଛେଁ ମୁଇଁ, କାଣା କିଣବାର୍ ଅଛେ, କାଣା କରବାର୍ ଅଛେ, ଆଗକେ ଆଗକେ କହେମି। ତ ଇନ ଆଚାର୍ ଟିକେ ଥିଲା, ଯେନ୍ଟାକି ମୁଇଁ ଭରିଦେଲି, ଗଞ୍ଜ ସାଙ୍ଗେ ଥିଲା ବଲ, ତ ସେଟାକେ ମୁଇଁ ଡବାଥି ଭରିଦେଲି। ଆର୍ ଛୋଟ୍ ଡବାଟା ଦେଇଦେମି ମୁଇଁ ଝୁନୁ ଘରକେ, ଆର୍ ବଡ଼୍ ଡବାଟା ମୁଇଁ ରଖ୍ମି। ମୁଇଁ ରଖ୍ମି ବଲେ କାଣା, ମୁଇଁ ଖାଏମି ବୋଲଛ କେଁ? ହେନ୍ତା ନାଇଁ ସେ, ସବକେ ଟିକେ ଟିକେ ଦେମି ବଲ ତ। ମୁଇଁ କେବେ ବି ଏଖଲା ନାଇଁ ଖାଏ, ଏଖଲା ମୁଡ଼ାଟା ନାଇଁ ସେ ବଲ ତ। ତ ତାପରେ ପୁଛି ପୁଛା ଦେଲି, ନାଇଁ ହେଲେ ତ ଚାଟି ହେବାର, ଗନ୍ଧ୍ରି ଚାଟି ଯଦି ଭିତରକେ ପଶିଯିବା, ଆଚାରଟା ମୋର୍ ପୁରା ବରବାଦ ହେଇଯିବା। ତ ଇନ ତାପରେ ମୁଇଁ ଢକନ୍ ଲଗେଇଦେମି, ଇଟାକେ ଖରାରେ ରଖିଦେମି 2-4 ଦିନ। ତ କାଲି ହି ପାଗିଛେଁ କିନି, ହେଥିର୍ ଲାଗି। ତାପରେ ଇନ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ ବି କରିଦେସି ନା, ପୁଛା ପୁଛି କରିଦି କରି ଜଲ୍ଦି ଟିକେ ରାନ୍ଧିଦେମି ବଲେ ତ ଜଲ୍ଦି ଫେର୍ ଯିମି ହେ କିନି। ତ ଇନ ପଖାଲ୍ ବସେଇ ଦେଇଥିଲି ଆର୍ ମାଛ୍ ପଠେଇ ଦେଇଥିଲେ ଦେବ୍ ବଜାରରୁ। ତ ମୁଇଁ କିନି କାଣା କରିଛେଁ, ଏଇଟା ମାଛ୍କେ ଧୁଇ ଧୁଆ ପକେଇଛେଁ ଅଲରେଡ଼ି। ଆଉ ଇନ କିନି ହଲ୍ଦି ଗୁଣ୍ଡ, ମସଲା ଗୁଣ୍ଡ ଦେଇକରି ଇଟାକେ ମୁଇଁ ଭାଜ୍ମି, କାରଣ ଆଜ୍ କଡ଼କ୍ କରି ଭାଜ୍ମି, ବସ୍ ପଖାଲ୍ ସାଙ୍ଗେ ମାଛ୍ ଭଜା, ତାର୍ ଛଡ଼ା ଆର୍ ନଥିଙ୍ଗ ନୋ, କିଛି ନାଇଁ। ମାଛ୍ ଭଜା କର୍ମି, ମସ୍ତ ଖାଏମି ପିଇମି ଆର୍ ଯିମି ମନ୍କେ ଡାବି ଡୁବା ଦେଇକରି ନି କେଁ। ତାପରେ ଇନ ଦେଇଦେଲି, ଏନ୍ତା ଦେଇ ସାରଲା ପରେ କିନି କଢ଼େଇ ଗୁଟେ ବସେଇଦେଲି, କଢ଼େଇ ତେଲ୍ ଦେଇଦେମି, ଗରମ୍ ହେବାର୍ ଲାଗି ଛାଡ଼ିଦେମି, ଆର୍ ହଲ୍ଦି ଗୁଣ୍ଡ ଇଟା ମନ୍କେ ସବ୍ ମିକ୍ସ କରିଦେମି, ମିକ୍ସ କରିକରି ଛାନବାର୍ ମୁଇଁ ଷ୍ଟାର୍ଟ କର୍ମି। ତ ମୁଇଁ କିନି ମାନେ ଟିକେ ଟିକେ କରି, ଟିକେ ଟିକେ କରି ବହୁତ ମାନେ ଏଖା ସାଙ୍ଗେ ତ ମତେ ବହୁତ ପଇସା ମିଲିଯିବା, ହେନ୍ତା ତ ମୁଇଁ କେବେ ବି ନାଇଁ ଭାବେ। ଲେକିନ୍ କିଛି ନା କିଛି, କିଛି ନା କିଛି ମୁଇଁ ବହୁତ ଯତନରେ, ବହୁତ ଛଞ୍ଚି କରି ମୁଇଁ କିଛି ପଇସା ରଖିଥିଲି, ଆର୍ ସେ ପଇସାକେ ମୁଇଁ ଗୁଟେ କାମରେ ଲଗେଇଛେଁ। ନାଇଁ କହେସନ୍ କେ ଚାଟି ମହାଜନ ମୂଷା ଚୋର୍ ବୋଲିକରି, ହେନ୍ତା ବାଇ କଥା ଏ। ଆର୍ ଗୁଟେ ଗୁଟେ ପଇସା ମୁଇଁ ଗନି ଗନି କରି, ଗନି ଗନି କରି ରଖିଛେଁ ଯେ ନାଇଁ କେ ସେ ଗୁଟେ ଗୁଟେ ପଇସାର କିନି ଆଜି ଗୁଟେ ମାନେ ଉପହାର ବନିଛେ ମୋର୍ ଲାଗି। ତ ସେ ଜିନିଷଟା ମୁଇଁ ଦେଖାମି ଆପଣମାନଙ୍କୁ ଲାଷ୍ଟକେ ଯାଇକରି। ତ ଲାଷ୍ଟ ପତେ ଭିଡ଼ିଓକେ ଜରୁର ଦେଖିବେ ଆରୁ ଆପଣମାନଙ୍କର ଆଶୀର୍ବାଦ ମୋର୍ ଉପରେ ଏନ୍ତା ରଖିଥିବେ। ମୁଇଁ ତ ଭାବୁଥିଲି ଯେ ଭିଡ଼ିଓଟା ସେୟାର ନାଇଁ କରେଁ ତାଲି ବୋଲିକରି, ଲେକିନ୍ ଫିର୍ ବି ମୁଇଁ ଭିଡ଼ିଓଟା ସେୟାର କରି ଦଉଛେଁ, କାରଣ ମତେ କମେଣ୍ଟ ଆସିଥିଲା ଯେ ତମେ ସାବିତ୍ରୀ ବ୍ରତରେ କାଣା ଗୁଟେ ଦେଖାମି ବୋଲିଥିଲ, ଏବେ ପତେ ନାଇଁ ଦେଖାଲ ବୋଲିକରି। ତ ହେଥିର୍ ଲାଗି କିନି ମୁଇଁ ଭାବଲି ଚାଲ, ବହୁତ ଦିନ ହେଇଗଲା, ଆରୁ ଆପଣମାନଙ୍କୁ ଆରୁ ବେଶୀ ସସ୍ପେନ୍ସରେ ନାଇଁ ରଖେନା, ବେଶୀ ଦିନ ତକ୍ ଆପଣମାନଙ୍କୁ ଅପେକ୍ଷା ନାଇଁ କରାହେନା ବୋଲିକରି। ତ ମୁଇଁ ଭାବୁଥିଲି ଏବେ ନାଇଁ ହିଁ ସେୟାର କରେ ଏଇ ଭିଡ଼ିଓ, ଏବେ କାଣା ମୁଇଁ ଆର୍ ମାସେ ତକ୍ ବି ସେୟାର ନାଇଁ କରେ ବୋଲୁଥିଲି। ଫିର୍ ଭାବଲି ଚାଲ ସେୟାର ହିଁ କରିଦେସି ଆପଣମାନଙ୍କ ସାଙ୍ଗେ ମନର କିଛି କଥା। ଯଦି ଖୁସି କିନି, କହେସନ୍ ଯେ ସବକର୍ ସାଙ୍ଗେ ବାଟବାର୍ କଥା ନି କେଁ, ତ ହେଥିର୍ ଲାଗି ମୁଇଁ ସବକର୍ ସାଙ୍ଗେ ହିଁ ବାଟି ପକଉଛେଁ। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ତେଲ୍କେ କରିଦେଲି ମୁଇଁ ସାଇଡ୍, ଆରୁ ଟିକେ ବାଗି ତେଲ୍ ରଖିଛେଁ, ସେ ତେଲ୍ରେ କିନି ମାଛ୍ ପୁଟା ଯେନ୍ ଅଛେ ଭାଜିଦେମି। କିଛି ଲୋକ୍ କିନି ମାଛ୍ ପୁଟାକେ ନାଇଁ ଖାନ୍ ଆରୁ ପିତା ଲାଗ୍ସି ବୋଲିକରି। ତ ମାଛ୍ ପୁଟାରେ କିନି ମଇଲା ଥିଲାଟା ମୁଇଁ ନାଇଁ କରେ, ଯେନ୍ତି ମଇଲା ନାଇଁ ଥିବା, ସଫା ଥିବା, ସେଟାକେ ମୁଇଁ ଭାଜ୍ସି। ଯେନ୍ତା କି ଚର୍ବି ହେଲା, ତାପରେ ସେ ଯେନ୍ ଫୁକା ହେଲା, ଇଟା ମାନକେ ଟିକେ ମୁଇଁ ଭାଜି ଦେସି। ତ ଆଏଜ୍ ଟିକେ ବନେଇ କରି ରାନ୍ଧି ଦଉଛେଁ, କାରଣ ପଖାଲେ କିନି ତ ଆର୍ ଛନ୍କେ ବି ଖାଏମା ବୋଲିକରି କହୁଥିଲେ। ଖରା ଯେହେତୁ ବହୁତ ହଉଛେ, ତ ଦେବ୍ କହେଲେ ଯେ ଆର୍ ଛନ୍କେ ବି ଖାଏମା ବୋଲିକରି। ତ ସେଟା ଛୋଟ୍ ଗଞ୍ଜରେ ରାନ୍ଧିଲେ, ସେଟାକେ ବଡ଼୍ ଗଞ୍ଜରେ ଟ୍ରାନ୍ସଫର୍ କରିଦେନି, କାରଣ ଇ ଛୋଟ୍ ଗଞ୍ଜ କିନି ଜଲ୍ଦି କରି ଗରମ ହେସି, ଆର୍ ହେ ଯେନ୍ ବଡ଼୍ ଗଞ୍ଜ କିନି ଜଲ୍ଦି କରି ଗରମ ନାଇଁ ହୁଏ, କାରଣ ମୁଟା ଅଛି, ଇଟା ଫୁଲ୍ ଗଞ୍ଜ ଆର୍ ସେଟା ସୁରମା ଗଞ୍ଜ କିନି, ତ ହେଥିର୍ ଲାଗି। ତାପରେ କିନି ଇନ ଆମ୍ ଦୁରା ଥିଲା, ତ ଆମ୍ କିନି ପାଚି ଯାଇଥିଲା। ତ ମୁଇଁ କାଣା କଲି, ସେ ଆମ୍କେ ସବୁକେ ଚିପି ଦଉଛେଁ। ପହେଲା ତ ଚିପି ଦେମି ଆର୍ ଇଟାକେ ଶୁଖେଇ ଦେମି ଆର୍ ଯିମି। ଇ ସବୁ କାମ୍ କରି କରି ଯିବାକେ ପଡ଼୍ସି। ବଜର୍ ବଜର୍ ଆମ୍ ମନକେ କିନି ଅଟେ ନା ରଖୁଛେଁ, ଆର୍ ଯେନ୍ଟା ବହୁତ ବହୁତ ପାଚି ଯାଇଛି ଯେନ୍ଟା କି ସେଟା ମନକେ କିନି ମୁଇଁ ଚିପି ଦଉଛେଁ ବଲ ତ ମଞ୍ଜି ଗୁଟଲି ବାହାର୍ କରି ଦଉଛେଁ। ତ ଇଟାକେ ସବୁ ଚିପମି, ଶୁଖେଇଦେମି, ଆର୍ ଯେନ୍ ଯେନ୍ଟା ବଜର୍ ବଜର୍ଟା ଘରେ ଖାଇବାର୍ ଲାଗି କାମ୍ ଦେବା। ଆଏଜ୍ କିନି ମୁଇଁ ଏତେ ଖୁସ୍ ଅଛେଁ ଯେ ମୋର୍ ଖୁସିଟା ମୁଇଁ ଜାହିର୍ ହିଁ ନାଇଁ କରିପାରୁଛେଁ, କାରଣ ମୋର୍ ପାଖେ ଟାଇମ୍ ହିଁ ଆଏଜ୍ ନାଇଁ ହେବାର୍। ଯେବେ ବି କିନି ମତେ 11 ବଜାର ବସ୍‌ରେ ଯିବାର୍ ଥିସି କିନି ସିନାପାଲି, ତ ହେଦିନ ମୋର୍ ପାଖେ ଏତ୍କି କାମ୍ ଥିସି, ମତେ ଭିଡ଼ିଓ ଷ୍ଟାର୍ଟ କରବାର୍ ଲାଗି କି କଥା ହେବାର୍ ଲାଗି ଟାଇମ୍ ହିଁ ନାଇଁ ଥାଏ। କାରଣ ମତେ ସବୁ ଜିନିଷଟା 10:30 ବଜା ତକ୍ ମତେ ସାରବାର୍ ଥିସି। 10:30 ବଜେ ସାରବ, ତାପରେ ମୁହୁଁ ଧୋଇବ, ତାପରେ ପିନ୍ଧବ, ରେଡି ହେଇକରି ତାପରେ ଯାଇକରି ଯିବ, ହେ କିନି? 11 ବଜେ ଯାଇକରି ବସ୍ ଷ୍ଟପ୍‌ରେ ଜଗବ ବେଲେ ତ 11:10ରେ ବସ୍ ଆସ୍ବା ବେଲକେ ତମେ ବସିକରି ଯିବ। ତ ହେଥିର୍ ଲାଗି କିନି ମତେ ଟିକେ ଟାଇମ୍ ନାଇଁ ହୁଏ। ତ ଇନ ବଜର ବଜର ଆମ୍ ମାନେ ଦେଖୁଛ କିନି, ସବ୍ ବାଛି ବାଛି କରି ଇଟା ଫ୍ରିଜରେ ରଖିଦେଇଥିମି, ଖାଇବାର୍ ଲାଗି କାମ୍ ଦେବା। ଆରୁ ଆମ୍ ଗୁଟେ ଟାଇମ୍ ଆସ୍ଲେ ସରି ଯାଏସି, ତ ଯେତେବେଲେ ଆସୁଛେ, ମିଲୁଛେ, ବର୍ଷକେ ଥରେ ସିଜନ୍ ବାଲା ଜିନିଷ୍ କିନି, ଅଙ୍ଗୁର, କଦଲୀ, ସିଓ, ଇଟା ତ ସବୁଦିନର୍ ଜିନିଷ୍ ଏ। ଲେକିନ୍ କିଛି କିଛି ଜିନିଷ୍ ଥିସି, ସେଟା ସିଜନ୍‌ରେ ହିଁ ମିଲସି। ତ ସେଥିର୍ ଲାଗି କିନି ସେ ସବୁ ଜିନିଷ୍ ମନକେ ଯେତେବେଲେ ମିଲୁଛେ, ସେତେବେଲେ ଖାଇ ଦେଇଥିବାର୍ କଥା। ତରବୁଜ୍ ଗୁଟେ ହେଲା, ଆମ୍ ଗୁଟେ ହେଲା, ଇ ସବୁ ଜିନିଷ୍ ଦେଶୀ ବାଲା ଜିନିଷ୍ କିନି, ସିଜନ୍‌ରେ ଥରେ ମିଲସି। ତ ସେତେବେଲକେ ମୁଇଁ ପୁରା ମାନେ ଖାଇ ପକେଇଥିସି। ଅଂଶୀ କହେଲା, "ମା ଗୋ, ଆମ୍ ଗୁଟେ ଦେ, ମୁଇଁ ଖାଇ ଖାଇ କରି ଗାଧମି।" ତ ତାହାକେ ଗୁଟେ ଦେଇଦେଲି, ସେ ଖାଇ ଖାଇ କରି ଗାଧବା। ମାନେ ତାର୍ ଖାଇଲା ବେଲେ ବି ଗାଧବା, ଗାଧଲା ବେଲେ ବି ଖାଏବା, ଶୁଇଲା ବେଲେ ବି ଖାଏବା, ସେଟାର୍ ଖାଲି ଖାଏବା। କେତେ ଖାଏବା ଯେ କିଜାନି, ପୁରା ଟୁକିଲଟା ମୋର୍ ଉପରେ ଯାଇଛେ। ବହୁତ ଜିନିଷ୍ କିନି ଅଂଶିକା ଆର୍ ମୋର୍ କିନି ପୁରା ସେମ୍ ସେମ୍ ଟାଇପ୍‌ର, ଜାନିଛ। ବାକି କିନି ସେ ଜିନିଷ୍ ମନକେ ମତେ ରାଗ୍ ନି ଲାଗେ, କାରଣ ମୋର୍ ଉପରେ ମୁଇଁ କେନ୍ତା ରାଗ୍ ହେମି କହ? ସେ ତ ମୋର୍ କାର୍ବନ୍ କପି ଆରୁ। ଲେକିନ୍ ଯାହା ବି ଗଲତ୍ ଜିନିଷ୍ ଦେବ୍‌ର କିଛି ଆଇସଛେ, ଯେନ୍ତା କି ପାଠ୍ ପଢ଼ବାକେ ମନ୍ ନାଇଁ କରେ, ଦେବ୍ ବିଲକୁଲ୍ ମନ୍ ନାଇଁ କରନ୍ ପାଠ୍ ପଢ଼ବାକେ। ମୁଇଁ ଶିଖାବାର୍ ଲାଗି ଯେତେ ବି ଚେଷ୍ଟା କରସି, ସେମାନେ ଶିଖନ୍ ହିଁ ନାଇଁ। ତ ଇ ଜିନିଷ୍ ମନକେ କିନି ମୁଇଁ ବହୁତ୍‌ଟେ ରାଗ୍ ହେସି। ଇଟା ତମର୍ ସବୁ ଗୁଣ୍ ଆଇସଛେ, ଆର୍ ତମର୍ ଲାଗି ବୋଲିକରି ଏନ୍ତା ହଉଛେ, ତମେ ନି ପଢ଼ ବୋଲିକରି ହେଥିର୍ ଲାଗି ବି ମୋର୍ ଟୁକେଲ୍ ମୁରୁଖ ହଉଛେ। ମାନେ ଆୟୁକେ କିନି ଯେ ପଢ଼ାବ ବେଲେ ସେ ପଢ଼ବା, ଲେକିନ୍ ଅଂଶିକାକେ ଯେତେ ପଢ଼ାହ, ଯେତେ ଘୁଷାହ, ଯେତେ ଶିଖାହ, ସେ ଇଛନ୍ ପଢ଼ିକରି ଇଛନ୍ ପାସରି ଯିବା, ମୁଇଁ ପାସରି ଗନି। ହେନ୍ତା ଦେବ୍ ବି ଆସ୍ଲା ବେଲ୍‌କେ କିନି ମୁଇଁ କିନି ବହୁତ୍ ଚେଷ୍ଟା କନି ବଲ ତ, ଇଂଲିଶ, ଓଡ଼ିଆ, ନାଁ, ଗାଁ, ଭାଷା ସବୁ ଶିଖାବାର୍ ଲାଗି। ଲେକିନ୍ କାଁ କରବ କହ? ଇଛନ୍ ଆଏଜ୍ ପଢ଼େଇଥିମି, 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 କାଲ୍‌କେ ପଚରାମି, ରିପିଟ୍ କର, ପାସରି ଗନି ମୁଇଁ। ହେନ୍ତା କରନ୍ ତ ଲାଷ୍ଟକେ କିନି ମୁଇଁ ଇରିଟେଟ୍ ହେଇକରି ମୁଇଁ ଆର୍ ତମକେ ପଢ଼େଇ ନାଇଁ ପାରେ ରେ ବୁଆ, ତମକେ ସତ୍ ସତ୍ ଜୁହାର୍ ମହାପ୍ରଭୁ, ଆର୍ ମୁଇଁ ତମକେ ନାଇଁ ପାରେ ମହାପ୍ରଭୁ, ତମକେ ଯାହା ଠିକ୍ ଲାଗୁଛେ କର ବୋଲିକରି ତାପରେ ମୁଇଁ ଛାଡ଼ିଦେନି ସେମନକେ। ତ ଦୁଇ ହାତର୍ ମାଡ଼ି ଯେତେବେଲେ ଆମକେ ଚିପବ କିନି ଟିକେ ମାନେ ଟିକେ ଭଲ୍ ତ ନାଇଁ ଲାଗେ, ଲେକିନ୍ ଇଟା ହାତେ ହିଁ ଚିପବାର୍ ଜିନିଷ୍ ଏ, ମସିନ୍ ତ ନାଇଁ ନା ଆମର୍ ଯେ ମସିନ୍ ଥି ଝପେଇ ଦେମୁ, ରସ୍ ଇଆଡ଼େ ଗଦ୍ ଗଦ୍ ବାହାରି ଆସ୍ବା। କାଁ କରବ କହ? ଲେକିନ୍ ହାତ୍ କେ କିନି ପୁରା ଭଲ୍ ସେ ସଫା କରିକିନା ଇଟାକେ ଚିପଲେ ଯାଇକରି ସବୁ ଆମର୍ ଗୁଟଲି ବାହାର୍ କରି ପକଉଛେ। ମତେ କିନି ଏନ୍ତା ଲାଗୁଛେ ଯେ ମୁଇଁ ନାଇଁ ହେଲେ ଇଟା ଇ କରତି ରେ ବାଗି ଲାଗୁଛେ, ଜାନିଛ କିନି? ବାକି କାଁ କରବ, ରସ୍ ତ ଚିପବାକେ ପଡ଼ବା। ତ ଇ ଭିଡ଼ିଓଟା କିନି କିଛି ଦିନର୍ ଆଘରଟା, ଯେନ୍ଟା କିନି ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ ମାନେ ଭାବି କରି ସେୟାର କରମି ବୋଲିଥିଲି। ତ ଭିଡ଼ିଓ ଜଲ୍ଦି ଟିକେ ମୁଇଁ ସେୟାର ନାଇଁ କଲି ବୋଲ ତ, ମତେ କିନି ଇ ଭିଡ଼ିଓ ଲାଗି ବହୁତ ମୋର୍ ଭିଉଅର୍ସ ମାନେ ଅପେକ୍ଷା କରିଥିଲେ। ଆରୁ ଇ ଭିଡ଼ିଓଟା କିନି ଯେତେବେଲେ ମୁଇଁ ପୋଷ୍ଟ କରୁଛେଁ, ପତା ନାଇଁ କାଲ୍‌କେ କାଣା ହେବା ଯେ ମୁଇଁ ବୁଝି ନାଇଁ ପାରେ। ଲେକିନ୍ ମୁଇଁ କିନି ଯେନ୍ ମାନେ ବି ଦେଖୁଛନ୍, ତ ମୁଇଁ ରିକ୍ୱେଷ୍ଟ ଗୁଟେ ଏତ୍କି କରମି ଯେ ଇ ଭିଡ଼ିଓରେ ଯାହା ବି ଦେଖୁଛନ୍ କିନି, ପ୍ଲିଜ୍ ଦେବକେ ନା ଦେଖାବେ କି ଦେବକେ ନାଇଁ କହେବେ କି ଦେବ୍ ସାଙ୍ଗେ ଚର୍ଚ୍ଚା ନାଇଁ କରବେ, ଯେନ୍ ମାନେ ବି ଦେଖୁଛନ୍ ବେଲେ। ତ କାରଣ କିଛି ମୋର୍ ନିଜର୍ ଲୋକ୍ ମାନେ ବି ଦେଖସନ୍, ଦେବ୍‌ର ନିଜର୍ ଲୋକ୍ ମାନେ ବି ଦେଖସନ୍, ତ ଦେବ୍ କେ କହି ବି ଦେଇ ପାରନ୍, ତ ମୁଇଁ ହେଥିର୍ ଲାଗି ଆଗ୍‌ରୁ ଆଗ୍‌ରୁ କହି ଦଉଛେଁ ବଲ ତ। ତ ଇନ ସବୁ ରସ୍‌ଟା ଚିପି ଦେଇ ସାରଲି, ତାପରେ କିନି ଇଟାକେ ମୁଇଁ ପରାତ୍ ଗୁଟେରେ ବାହାର୍ କରିଦେଲି ବଲ ତ। ଆରୁ ସିଆଡ଼େ ଅଂଶିକା ଦେଖୁଛ ଚାଟୁଛେ, ଏ ଭଗବାନ୍, ଇଟାର୍ କାମ୍ ତ ଯେନ୍ କହନି ନା। ଏକ୍ଚୁଆଲି ମିଠା ଲାଗୁଛେ କିନି, ଆରୁ ନୁନ୍ ମରିଚ୍ ଟିକେ ଇନ ଦେଇଦେମି। ତ ଦେଖୁଛ ନି ମା ଗୋ, ମାନେ ସର୍ ଲବଣୀ ଚାଟ୍‌ଲା ବାଗି ଲାଗୁଥିବା ରେ ଇଟାକେ, ସତେ ସତେ ନାଇଁ ଠକବାର୍। ତ ଇନ ତାପରେ କିନି ଥାଲି ଗୁଟେରେ ଫେର୍ ଦେଇଦେନି, ଆର୍ ଇଟାକେ କିନି ଶୁଖେଇଦେମି। ଏକ୍ଚୁଆଲି ମୁଇଁ କାଣା ବୋଲଛେଁ, ପରାତ୍‌ରେ ଶୁଖେଇଦେମି, ଖରା ଯେହେତୁ କରୁଛେ, ପରାତ୍‌ରେ ଆର୍ ଥାଲିରେ ଶୁଖେଇଦେଲେ ପୁରା ମାନେ ବଢ଼ିଆ ସେ ପୁରା ଚିକନ୍ ଚିକନ୍ ହେଇକରି ଏନ୍ତା ମାନେ ହିଟବା ବୋଲିକରି। ତ ତାପରେ ନେସି ଇଟାକେ ଛତ୍ ଉପରେ ଶୁଖେଇଦେମି। ତ ଇନ ଦେଖି ପାରୁଥିବେ, ଛତ୍ ଉପରେ ନା ମୁଇଁ ଶୁଖେଇଦେଲି, ଆରୁ ଇଟା ତାପରେ ମୁଇଁ ଘରକେ ଯିମି। ସୋ ଫ୍ରେଣ୍ଡସ୍, ଆମେ ବାହାରିଛୁଁ ଏବେ ଗଣ୍ଡାଭ୍ୟାଲି ଯିବାର୍ ଲାଗି ଲକ୍ଷ୍ମୀ ବସ୍‌ରେ। କିଛି ତ ହେ ଲାଲଟା, ହେ ଡବା ଢକନ୍ ଅଛେ ନେ। ତ କିଛି ମାଖବାକେ ତ ଇଚ୍ଛା ନାଇଁ, ପାଉଡର ଟିକେ ଘଷି ହେଇ ଯାଏସି ବୁଆ। ନାଇଁ ଭଲ୍ ଦିଶଲା, ନାଇଁ କଥି ଦିଶେ। ହଁ, ହେତି ବେଟ୍। କାରଣ ଯାଣା ବି ମାଖବନି, ମୁହଁରେ ଏନ୍ତା ଝାଲ୍ ଆସୁଛେ ଯେ ଅଧା ରାସ୍ତା ଯିବ ବେଲେ ସବୁ ତମର୍ ଝଡ଼ି ହିଁ ଯିବା। ତ ହେଥିର୍ଲାଗି ନ ଥଉ ପଛେ ପାଉଡର ଟିକେ ଘଷି ହେସି। ଖାଇ ଖୁଆ ସାରନୁ ନା ଆମେ, କାଲି ରାତି ନି ଖାଇ ଯାଇଥିନି ମୋବାଇଲ ସଜାବାର୍ ଲାଗି। ମୋର୍ ମୋବାଇଲ ଖରାପ ହେଇଛେ ବୋଲି କହିଥିନି କିନି, ତ ଏଟା କାଲି ଯାଇଥିନି। ତ ମୋବାଇଲ ସଜେଇ କରି ଆସବାକେ ଏଖା ବେଲ୍ ହେଇଗଲା, ତାପରେ ଆର୍ ରାନ୍ଧି ନି ପାରଲି ନା। ତ ଫାଇନାଲି ମୁଇଁ ଆପଣମାନଙ୍କୁ ଦେଖଉଛେଁ ମୋର୍ ଇ ବର୍ଷର୍ କମେଇ, ଯେନ୍ଟା କି ମୁଇଁ କମେଇଛେଁ ପରହୁଁ ରଥଯାତ୍ରାରୁ ନେଇକରି ଇସୁ ତକ୍। ଆଉ ଇ ଭିଡିଓଟା କିନି ସାବିତ୍ରୀ ଆଗୁ ମୁଇଁ ସୁଟ୍ କରୁଛେଁ, ଲେକିନ୍ ପରେ ଆସିପାରେ, ମତେ ନାଇଁ ଲାଗବାର୍ ଆଗୁ ଆସ୍ବା ବୋଲିକରି। ତ ଇଟା ହଉଛେ ମୋର୍ ପୁଞ୍ଜି, ଯେନ୍ଟା କି ମୁଇଁ ୟୁଟ୍ୟୁବରୁ କମେଇଛେଁ। ଆରୁ ମୁଇଁ ଶାଢ଼ୀ ନନୀର୍ ବିହାତେ ନାଇଁ ଘିନି, ଇଥିର୍ ଲାଗି ନାଇଁ ଘିନି। ଆରୁ ମୁଇଁ ଫେନ୍ସି ସାମାନ ବି ବେଶୀ ନାଇଁ ଘିନବାର୍, ଇଥିର୍ ଲାଗି ନାଇଁ ଘିନବାର୍। ବହୁତ ସାରା କଣ୍ଟ୍ରୋଲ କଞ୍ଜୁସି ପରେ ଇଟା ଫାଇନାଲି ମୁଇଁ କିଣି ସାରିଛେଁ। ତ ଗଲା ବର୍ଷ ରଥଯାତ୍ରା ବେଲେ କିନି ମୁଇଁ ଘିନିଥିଲି 4 ଅନି ସୁନା। ରଥଯାତ୍ରାରେ ହିଁ ଯାଇଥିନି ଆମର୍ ଗାଁ, ତ ସେ ପଇସାରେ ମୁଦି ବନେଇଥିଲି। ତ ଇ ମୁଦିକେ କିନି ଆକ୍ଚୁଆଲି ମୁଇଁ ହାର ବନାମି ବୋଲିକରି ଘିନିଥିଲି। ତ ଏତ୍କିରେ ତ ହାର ନାଇଁ ବନେ। ତାପରେ ମୁଇଁ ଭାବଲି କିଛି ମାନେ ଜରୁରତ ପଡ଼ଲା ପଇସାର, ତ ଇଟାକେ ବନ୍ଧା କରିଦେଇ କରି କିନି ପଇସା ଆନମି ବୋଲିକରି ଇଟା ବନେଇ ପକେଇଥିଲି। ଲେକିନ୍ ଇଟାର ଆବଶ୍ୟକ କେବେ ବି ନାଇଁ ପଡ଼ଲା, ବନ୍ଧା କେବେ ବି ନାଇଁ କରି। ତ ଇଟାକେ କିନି ମୁଇଁ ମିକ୍ସ କରିଦେମି ହାର ବନାବାର୍ଥି। ତ ଫାଇନାଲି ମୋର୍ ପାଖେ ବି ଗୁଟେ ଗୋଲ୍ଡର ହାର ହେବା। ଦେବ୍ ଘିନି ଦେଇଥିଲା, ଏଟା ବିକି କରି ସିନା ଖାଇଦେଲେ, ମୁଇଁ ହେଲେ ନି ବନେଇ ପାରେ। ତ ମୁଇଁ ଏତ୍କି କଞ୍ଜୁସି କରିଛେଁ, ଏତ୍କି କଞ୍ଜୁସି କରିଛେଁ, ଏତ୍କି କଞ୍ଜୁସି କରିଛେଁ। ତ ଇଟା ହଉଛେ, ଇଟା ସେ ଜିନିଷଟା, ଇଟା ମୁଇଁ ଥରେ ଥରେ କରି ଘିନିଛେଁ। ଥରେ ଇଟା 4 ଅନି ଘିନଲି, ତାପରେ ଇଟା 7 ଅନି ଘିନଲି। ଆରୁ ଏଖା ସାଙ୍ଗେ ହେତ୍କି ଅକାତ ନାଇଁ ନା ଭାଇ ମୋର୍। ତ ଯେନ୍ଟା ମୁଇଁ 7 ଅନି ଦେଇକରି ଘିନିଛେଁ, ଇଟା ମୁଇଁ ଲୋନ୍ କରି କରି ଘିନିଛେଁ। କାରଣ ଯେନ୍ ପଇସାଟା ମୋର୍ ପାଖେ ଥିଲା କିନି, ସେଟା ମୁଇଁ ମୋର୍ କାନର୍ ମୁକଲାନି। ତ ଯେନ୍ ପଇସା, ସେଟା ପଡ଼ଲା 40-50, ହେଁ। ତ ଇଟା ବି ହେଇ 40-50 କହ, ତ ଇଟା 7 ଅନି। ଆରୁ ଇଟା ଗୁଟେ, ଇଟା ଇ ଗଲା ମାସର ସାୟଦ୍, ଇଟା 3 ଅନି, 3 ଅନି ଘିନିଥିଲି। ମାନେ ଖଣେ ଖଣେ କରି ଘିନିଛେଁ। ଆଜ୍ ଫାଇନାଲି ସେଟାକେ ବନାମି। ଇଟା ଘିନିଛେଁ 2 ଅନି। ମାନେ ମୁଇଁ ଘିନି, 84,000 ଥିଲା ବେଲୁ ଠୁଲାଲି, 1,13,000 ଥି ଯାଇକରି ପୁରେଇଛେଁ ଭରେ, କାଏଁ କର୍ମା କହ? ତ 4, 7, 3 ଆର୍ 2 କେତେ ହେବା, ହିସାବ ଲଗେଇ ପକନ୍ ଆରୁ। ତ ଏତ୍କି ପଇସା ଥିଲା, କାରଣ ଇ ମାସେ ପଇସାଟା କିନି ଦେବ୍କେ ଦେଲି ମୁଇଁ, ଯେନ୍ଟା କୁଣି ଚୁପଲି, ନାଇଁ ହେଲେ ତ ଫିର୍ 2 ଅନି ଗୁଟେ ଆସିଥିତା। ଆରୁ ମୋର୍ ପାଖେ ଏବେ ବି ଅଛି କେତେ ଗୁଟେ, ଲେକିନ୍ ସେଟାକେ କିନି ମୁଇଁ ଛଞ୍ଚି ପୁଚି କରି ରଖିଛେଁ, ଫ୍ୟୁଚର୍ରେ କିଛି ଗୁଟେ କାମ୍ ଦେବା ବୋଲିକରି। ତ ଏଖା ସାଙ୍ଗେ ଫେର୍ ଟିକେ ଘିନ୍ମି ନା, 4-5 ହଜାର ଏନ୍ତା ଅଛି, ବେଶୀ ପଇସା ନାଇଁ ନା ମୋର୍ ପାଖେ ରିସେଣ୍ଟର ଲାଗି। ତ ସେ 8,000 ଆର୍ 2,500, ମାନେ 10,500, ଆର୍ ଇଟା 4,000, ଫେର୍ 2 ଅନି ଗୁଟେ ଆସିଥିତା, ଲେକିନ୍ କାଁ କରବ କହ? ତ ଇଟା କିନି ମୁଇଁ ବନାମି ଏନ୍ତା, ମାନେ ବସ୍ ଖାଲି ଇ ପତେ ବନାମି, ପଛଆଡ଼େ କିନି ସେ ଡୋରି ବନେଇଥିମି। ପଛେ ଯେତେବେଲେ ସେ ଦେବ୍ ମତେ ପଇସା ଯେତେବେଲେ ରିଟର୍ନ କରିବେ କିନି, ତ ହେତେବେଲକେ ମୁଇଁ ସେଟା କଡ଼ା ଲଗେଇ ପକାମି, ମାନେ ଯେନ୍ ସିକଲି ନା କହେସନ୍ କାଁ। ତ ବାସ୍ ଏତ୍କି। ଇଟା କେତେ ଟଙ୍କା ହାତେ ଧରିଛେଁ କହନୁ? 1,00,000 ଟଙ୍କା। ତ ଫାଇନାଲି ଏବେ ବସ୍ରେ ଯାଉଛେଁ ମୁଇଁ ବନେଇ, ଆରୁ ଆରାମସେ ବନେଇଦବ ବୋଲମି, କାରଣ ମୋର୍ ପାଖେ ଏଛେନ୍ ପଇସା ନାଇଁ ନା ଯେ ସେ ମୁଇଁ ଦେମି, କାରଣ 4,000 ଟଙ୍କା ମୁଇଁ ତ ଅଲଗା କାମ୍, ମୋର୍ କିନି ଗୁଟେ ପଲିସି ଅଛି, ଯେନ୍ଟା କି ଯେନ୍ କାମର ଲାଗି ଯେନ୍ ପଇସା ରଖିଥିମି, ମୁଇଁ ସେ ପଇସା ହିଁ ସେନ ୟୁଜ୍ କରସି। ମୋର୍ ଗୁଟେ ଅଭ୍ୟାସ ହେଇଛେ, ଆର୍ ମୁଇଁ ସେ ଯେନ୍ ପଇସାକେ ଥିବା କିନି ସେଟା ଅଲଗା କାମରେ ମୁଇଁ ନାଇଁ ଲଗେଇ ପାରେ। କେନ୍ ମାଙ୍ଗଲେ ବି ନାଇଁ ଦିଏ, ମୁଇଁ ହସ୍ପିଟାଲ ବି ନାଇଁ ଯାଇପାରେ। ଯେନ୍ କାମର ଲାଗି ଯେନ୍ ପଇସାଟା ରଖିଥିସି, ମୁଇଁ ସେ କାମରେ ହିଁ ଲଗାସି। କାଁ ହେଲା ରେ? ତ ଚଲନ୍ ଯିମା। ତ ବନେଇକରି ଆସ୍ଲା ପରେ ଇଥି ହିଁ ଏଡ୍ କରିକରି ଯେତେ ଦିନ ଲାଗବ ତାପରେ ମୁଇଁ ବତଉଛେ। ଇନ ଖାଇ ଖୁଆ କରିକିନି ଆମେ ଦୁଇ ଲୋକ୍ ବାହାରି ଗନୁ, ଆରୁ ନନୀର୍ ମା ଆର୍ ମୁଇଁ ଏକ୍ଚୁଆଲି ବାହାରିଛୁଁ। ତ ଏତ୍କି ଖରା କରିଛେ ଆର୍ ବାଦଲ୍ କେଡ଼େ ସୁନ୍ଦର୍ ଦିଶୁଛେ ନେ। ତାପରେ ଆମେ ବସ୍ ଷ୍ଟପ୍ରେ ଆସିକରିକିନି ଇନ ବସ୍କେ ଜଗିଥିଲୁ। ତ ମୋର୍ ଜେଠାନୀ ଆର୍ ମୁଇଁ ଯଉଛୁଁ ବଲ ତ ବସ୍ କେତେ ଦୁରିଆ ଠିଆ ହେଇଛେ ଦେଖ। ଆସୁଛେ, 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 ଏବେ ବସ୍ମା, ଏବେ ବସ୍ମା। ତାପରେ ବସି କରିକିନି ତାପରେ ବାହାରି ଗଲୁ ଆରୁ ଯିବାର୍ ଲାଗି ଏକ୍ଚୁଆଲି। ତ ଇନ ରାସ୍ତାରେ କିନି ବହୁତ ଭଲ୍ ଭଲ୍ ଭ୍ୟୁ ଆସୁଥିଲା, ତ ମୁଇଁ ଭାବଲି ଚାଲ ଆପଣମାନଙ୍କୁ ବି ଦେଖାତେଲ୍ ଚାଲସି। ଆରୁ ବାଦଲ ଆଜ୍ ବହୁତ ସୁନ୍ଦର ଦିଶୁଥିଲା ଆକ୍ଚୁଆଲି। ଦେଖ କେଡ଼େ ସୁନ୍ଦର ଦିଶୁଛେ ନେ। ତ ମତେ କିନି ଏନ୍ତା ବାଦଲ ମାନେ ଦେଖବାକେ ବହୁତ ଭଲ୍ ଲାଗ୍ସି, ତ ମୁଇଁ ଆପଣମାନଙ୍କୁ ବି ଟିକେ ଟିକେ ଦେଖତେଲ୍ ଚାଲସି। ତ ପହଞ୍ଚିମା ଜଲ୍ଦି କରି, ଆରୁ ବେଶୀ ଦୁରିଆ ନାଇଁ ସେ। ବସ୍ରେ ଗଲେ ଟିକେ ଲାଗୁଛି ଟାଇମ୍, କାରଣ କିନ୍ଦିରିକ ଯାଏସି ଯେ, ଆରୁ ବାଇକ୍ରେ ଗଲେ ତ ପାଖେ ଆଖା 10-12 କିଲୋମିଟର ଏନ୍ତା ବୋଲ ତ ପାଖେ ହେଟା ଆମର୍ ଲାଗି। 1-2 କିଲୋମିଟରକେ ଆମେ ପାଖେ ନାଇଁ କହୁଁ, ଆମେ କିନି ହେଟା ତରାତି ବୋଲସୁଁ, ଆର୍ 10-12 କିଲୋମିଟରକେ ଆମେ ପାଖେ ବୋଲସୁଁ, ଜାନିଛ। ତ ହେଇଟା କଥା ଏ। ତ ଚାଲଲୁ ଫେର୍ ଆମେ। କୁକରାଗୁଡ଼ା ନିକେ ଯେତେବେଲେ ଆସ୍ବ ନିକେ, ଏଇଥି ଯେ ବଏଲର୍ ଫାର୍ମ ଏନ୍ତା ଗନ୍ଧସି ଯେ ବୁଆ ଗୋ, ମୁଇଁ ତ ଉକେ ଉଛାଲି ହେଇଯିବାକେ ବେଲ୍ନି, ନାକ୍ ଚୁଟି ଚୁଟି ବା, କେତେବେଲେ ବସ୍ ପାର୍ ହେତାରେ, କେତେବେଲେ ବସ୍ ପାର୍ ହେତାରେ ବାଗି ଲାଗ୍ସି ଜାନିଛ। ତ ଇନ ଇଟା ହଲ୍ଦାମୁର୍ ମାନେ ବି ହର୍ନ ମାରଲେ ବି ନାଇଁ ଖସରୁଥାଇ ଜାନିଛ। ସେ ବଲଦ୍ ମାନେ ବି ବାଟେ ପୁରା ଶୁଇଦିଥିଲେ ଯେ ଏନ୍ତା ବତରେ ମା ଗୋ, ସତେ ହେମାନେ ସୁନା ନାଇଁ ପନ୍ କି ହେମାନକେ ଡର୍ ନାଇଁ ଲାଗେ ଯେ, ମୁଇଁ ହେନ୍ତା ଭାବଲି। କେନ୍ତା ହର୍ନ ମାନେ ଗା ଖସରିବାର୍ ବି ନାଇଁ ଭେନି। ତାପରେ ଗଲୁଁ, ଆରୁ ଗଲା ପରେ କିନି ଦୁଇ ଲୋକର୍ ହି କାମ୍ ଅଛି, ତାକର୍ କାମ୍ ବି ଅଛି ଆର୍ ଆମର୍ କାମ୍ ବି ଅଛି। ତ ହେନ୍ତା ଆରୁ ତାପରେ କିନି ଇନ ମୁଇଁ ଫେନ୍ସି ଷ୍ଟୋର୍ ଟିକେ ଯାଇଥିନି, ଏନ୍ତା ଛୁଟିଆ ଛୁଟିଆ ସାମାନ୍ ଗୁଟେ ଅଧେ ଥିବା ବେଲେ ଘିନବାର୍ ଲାଗି ଯାଏସି। ତାପରେ କିନି ଏନ୍ତା ଇନ ପୁରା ଡ୍ରେନ୍ ଥିଲା ଯେ ଇଟା କାଦୋ କାଏଁ ଯେ ହେଇଛେ ରେ ବୋଲଛେଁ ମୁଇଁ, ଲେକିନ୍ ଇଟା ପୁରା ଡ୍ରେନ୍ ବନାବାର୍ ଲାଗି ହେଇଥିଲା। ତାପରେ ଇଟା ଆମେ ଦୁକାନେ ଦେଇଦେଲୁଁ, ଆରୁ କେନ୍ତାଟା ବନିକରି ଆସ୍ବା ଯେ କିଏ ଜାନେ। ବନାବାର୍ ଲାଗି ତ ଦେଇ ଦେଇଛେଁ, ବାକି ମୁଇଁ ଯେନ୍ ଡିଜାଇନଟା ବାଛିଛେଁ, ଯେନ୍ଟା ମୁଇଁ ମାନେ ସବକନୁ ଅଲଗା, ତ ସେନ୍ତାଟା ଯଦି ବନେଇ ଦେବେ କି କେନ୍ତା ଯେ ଆପଣମାନେ, ମାନେ ଯେବେ ମୁଇଁ ଆନିଯିମି, ସେଦିନ ଭିଡ଼ିଓ ସେୟାର କରିମି ଆପଣମାନଙ୍କର ସାଙ୍ଗେ, ଆପଣମାନେ ଦେଖିବେ। ଲେକିନ୍ ମତେ ତ ଲାଗୁଛି ବସ୍ ଖାଲି ସେମ୍ ଟୁ ସେମ୍ ବନୁ, କାରଣ ହେନ୍ତା ଡିଜାଇନ୍ କିନି କାହାର ପାଖେ ବି ନାଇନ। ଆରୁ ମୁଇଁ ହିଁ ନିଜେ ମାନେ ଇଥିର୍ ଖଣେ ସେଥିର୍ ଖଣେ କରି କରି କ୍ରିଏଟ୍ କରିଛେଁ। ଆରୁ ମୁଇଁ ମାନେ କାହାର ବି କେନ୍ ଖାତାରୁ କେନ୍ ବହିରୁ ନାଇଁ ସେ, ମୁଇଁ ଆକ୍ଚୁଆଲି ଭିଡ଼ିଓରୁ ମାନେ ମତେ ଯେନ୍ ଡିଜାଇନଟା ଭଲ୍ ଲାଗଲା ସେନ ଟିକେ ମିକ୍ସ କରିକରି କ୍ରିଏଟ୍ କରିଛେଁ। ଏନ୍ତାଟା ବନେଇଦେବ ବୋଲିକରି, ତ କେନ୍ତା ବନୁଛେ ଯେ ଦେଖୁ ଫେର୍। ଆରୁ କିନି ମୁଇଁ ଯେନ୍ ବନେଇଛେଁ, ଇଟା କିନି ବସ୍ ଖାଲି ଦେବକେ ଛାଡ଼ି କରି, ଦେବ୍ ବି ଜାନବେ ବୋଲ ତ, ଲେକିନ୍ ଆନଲା ପରେ ଏବେ ନାଇଁ କହେଁ। ତ ଦେବକେ ଛାଡ଼ି କରି କିନି ମୁଇଁ ସବକେ କହିଛେଁ, ସଭେ ଜାନସନ୍, ମୋର୍ ଶାଶ୍, ଶଶୁର୍, ମୋର୍ ଦେଢ଼ ଶଶୁର୍, ମୋର୍ ଜେଠେନ୍, ନନ୍ଦ, ଦିଅର୍, ସଭେ ଜାନସନ୍। ବାକି ବସ୍ ଖାଲି ଆମେ ଦେବକେ ନାଇଁ କହୁଁ, ଆର୍ ତାକର୍ ବାପା ମା ବି ନାଇଁ କହନ୍ ବୋଲ ତ, ହେଥିର୍ ଲାଗି ଏଖା ଟିକେ ଡର୍ ବି ଲାଗୁଛେ ମତେ, ହେଥିର୍ ଲାଗି ମୁଇଁ ଭିଡ଼ିଓ ବି ନାଇଁ ଛାଡୁଥିଲି। ଫିର୍ ଭାବଲି ଯେ କାଏଁ ଯେ ନାଇଁ କହିଥି, ସବୁ ସେୟାର ତ କରସି, ଆରୁ କହିଦେସି ହେଲେ, ନାହେଲେ ଲୋକ୍ ଫିର୍ ନକଲିଟା ନି ବଲବେ। ତ ହେଥିର୍ ଲାଗି, କାରଣ ମୁଇଁ ଜାନିଛେଁ, ହେଟାର୍ ପାଖେ କେନ ହେବା ଯେ ଘିନବା, ଏନ୍ତା ଟାଇପ୍ର। ଲେକିନ୍ ମୋର୍ ଖୁନ୍ ପସିନେ କି କମାଇ ଇଟା, ଆରୁ ନା ମୁଇଁ କାହାନୁ ମାଗିଛେଁ ନା। ଆପଣମାନେ ସେ ଭିଡ଼ିଓକେ ମୋର ୱେଟ୍ କରନ୍, ଯେନ୍ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ମୋର ଦେଖାମି गले का हार गले पे गांठ डालूंगी इस। ତ ସେଟା ଆସବାରେ ଟିକେ ଟାଇମ୍ ଲାଗ୍ବା ବଲ, ତ ମୁଇଁ ଯାଇ ନି ପାରୁଛେଁ ଆନି, ତ ହେଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ ଭିଡ଼ିଓଟା ସେୟାର କରିଦେନି। ଭଲ୍ ଲାଗିଥିଲେ ଲାଇକ୍ କରିବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଏନ୍ତା ହିଁ ଭଲ ପାଇବା ଦଉଥିବେ।